ଜୟ ଜଗନ୍ନାଥ। ମୁଇଁ ଆପଣମାନଙ୍କର ସୁଶାନ୍ତ। ମୁଇଁ ଭଲରେ ଅଛେଁ, ଆପଣମାନେ ବି ଭଲରେ ଥିବେ ବୋଲିକରି ମୋର ଆଶା। ବର୍ତ୍ତମାନ ଆଜି ଗୋଟେ ଛୁଟି ଦିନ, ସୋ ଆପଣମାନକେ ଗୋଟେ ସୁନ୍ଦର ବଢ଼ିଆ ବ୍ଲଗ୍ଟେ ନେଇକରି ଆସିଛେଁ ମୁଇଁ ଆଜି, ଯେ ଚେନ୍ନାଇରେ ଆମେ କେନ୍ ହିସାବରେ ମାନେ ଅଛୁ। ଆପଣମାନେ ବି ଯଦି କିଏ ଯଦି ଅଛନ୍ ଚେନ୍ନାଇରେ, ତ ସେମାନେ ବି ବୁଝବେ, ଜାନବେ କି ଚେନ୍ନାଇରେ କେନ୍ ପ୍ରକାର ଭାଷା, କେନ୍ ପ୍ରକାର ଲୋକ୍ ଅଛନ୍, ତ ସେମାନେ ସାଙ୍ଗେ କେନ୍ତା କଥାବାର୍ତ୍ତା କରବା କଥା। ଆରି ଚେନ୍ନାଇ ସହର ଆମେ ଦୀର୍ଘ 10 ବର୍ଷ ହେଇଗଲାନା ଯେହେତୁ ଆମେ ଅଛୁ, ତ ଚେନ୍ନାଇରେ ଆମେ ହାବା ପବନ ସବୁ ଆମକେ ଜଣା ପଡ଼ିଗଲାନା। ଆଉ ବର୍ତ୍ତମାନ ଯେନ୍ ଷ୍ଟେଜ୍ନେ ଆମେ ଅଛୁ ଏବେ, କି ଆମକେ ମାନେ ଚେନ୍ନାଇ ନିଜର ଗାଁ ଭଲିଆ ବି ଲାଗିଗଲାନା। ତ ସବକେ ମୋର୍ କହେବାର୍ କଥା, ମୁଇଁ, ମୋର୍ ନାଁ ସୁଶାନ୍ତ ଦୁର୍ଗା, ମୁଇଁ ବ୍ଲଗ୍ ଭିଡ଼ିଓ ବନାସି ଚେନ୍ନାଇରେ ରହିକରି। ଆର୍ ଚେନ୍ନାଇ ବେସିକାଲି ମୁଇଁ ତାମିଲନେ ବି ବ୍ଲଗ୍ ଭିଡ଼ିଓ ବନାସି, ଓଡ଼ିଆନେ ବି ବନାସି ଆର୍ ହିନ୍ଦୀନେ ବି ବନାସି। ସୋ ଇ ବ୍ଲଗ୍ ଭିଡ଼ିଓ ହଉଛେ ଆମର୍ ଓଡ଼ିଶାର ଲୋକର୍ ଲାଗି, ଆମର୍ ଓଡ଼ିଶାର ମାନେ ଆମର୍ ସମ୍ବଲପୁରର୍ ଯେତେକି ବି ଆମର୍ ସମ୍ବଲପୁର ଏରିଆ, ଚନ୍ଦାହାଣ୍ଡି, ନବରଙ୍ଗପୁର, କୋରାପୁଟ, କଳାହାଣ୍ଡି, ସବୁ ସେମାନେ ବୁଝିପାରବେ। ସୋ ବ୍ଲଗ୍ ଭିଡ଼ିଓ ମୋର୍ ଇ ବନାବାର୍ ଯଥାର୍ଥତା ହଉଛେ, ବାହାରକେ ଯେନ୍ ଆସୁଛନ୍ ଆପଣମାନେ, ଆସବାର୍ ନେ ମାନେ ଇତି ଗୋଟେ ବାହାରକେ ଯିବାର୍ ଗୁଟେ ଗୁଟେ ଲୋକକେ ଡର୍ ଥିସି କି ବାହାରକେ ଆମେ ଯାଉଛୁ, କେନ୍ତା ହେଇଯିବା, କାଁଟା ହେଇଯିବା, କେତେବେଲେ କାଣା ହେବା, ପ୍ରୋବ୍ଲେମ୍ ହେଇଯାଏସି, କି କେନ୍ ଆମେ ତ ଭାଷା ନି ଜାନୁ, କିଛି କାମ୍ କରି ନି ପାରୁ, କିଛି ନି, ହେନ୍ତି କିଛି ଡରବାର୍ ନିନ। ତ ସେ ବିଷୟନେ ଖାଲି ମୁଇଁ ଦୁଇ ପଦ୍ କହେବାକେ ଯାଉଛେଁ। ଭାଇ ଦେଖ, ଘରନୁ ଗାଁ, ଘର ପରିବାର ସବୁ ଛାଡ଼ିକରି ତ ଆସବାକେ ପଡ଼ବା, ଯେହେତୁ ପଇସା କମାବାର ଅଛେ ତମକେ, ନିଜର ପରିବାରକେ ଦେଖବାର ଅଛେ, ନିଜର ପିଲା ଛୁଆ ସବକେ ତମକେ ଦେଖବାର ଅଛେ, ହଁ, ସେମାନକେ ପାଠ ଶାଠ ପଢ଼ାବାର ଅଛେ, ତ ବାହାରକେ ନିହାତି ଆସବାର ପଡ଼ବା। ତ ତାମିଲନାଡୁ ହେନ୍ତି କିଛି ମାନେ ଖରାପ ଜାଗା ନିସେ। ଇଠିର ଲୋକମାନେ ଭଲ୍ ଲୋକମାନେ। ଯଦି ତାମିଲନାଡୁକେ ତମେ ଆସବ, ସେ ଲୋକ ବ୍ୟବହାର ନିଜର ଯଦି ଭଲ୍ ଥିବା, ନିଜେ ଯଦି ଭଲ୍ ହିସାବରେ ବ୍ୟବହାର କରବ ସେମାନକେ, ତ ସେମାନେ ଗ୍ୟାରେଣ୍ଟି ତମକେ ନିକେ ନିଜର ଲୋକ୍ ଭଲିଆ ବି ମାନସନ୍। ଇ ବାଟର ଲୋକର କଥା ଯଦି ଭଲ୍ ବୋଲେ ଭଲ୍, ନି ହେଲେ ତମକୁ ଭଲ୍ ନି ବୋଲନ୍। ତାର ଅର୍ଥ ନିଜେ ସେମାନର ପାଖେ ଭଲ୍ ହେଇକରି ଥିବାର ଅଛେ। ତ ଫାର୍ଷ୍ଟ ଅଫ୍ ଅଲ୍ କାଁଟା, ଆସବେ ଚେନ୍ନାଇ, ମାନେ ଫାର୍ଷ୍ଟ ଟାଇମ୍ ଯଦି ଆସବେ, ଆଗରୁ କେବେ ବି ଆସି ନାଇଁ ଆପଣମାନେ, ତ ଫାର୍ଷ୍ଟ କାଣା କରବେ, ଆସବେ, ଗୋଟେ ଘର୍ ନେବେ, ଭଲଟା ଗୋଟେ ଦେଖିକରି ଘର୍ ରୁମ୍ ରହେବେ। ତାର ପଛେ କାମ୍ କେନ୍ ସାଇଡ୍ ନେ, କି ନିଜର ଫ୍ରେଣ୍ଡସ୍ ଦ୍ୱାରା ବି ଆସବେ, ନିଜର ସାଙ୍ଗ କିଏ ବି ମାନେ ଆଣିଥିବା ଆପଣମାନକେ, ତ ସେ ହିସାବରେ ଯଦି ଫାର୍ଷ୍ଟ ଟାଇମ୍ ଯଦି ଆସବେ, ରୁମ୍ ଫୁମ୍ ସବୁ ଦେଖବେ, ଭଲ୍ ହେଇକରି ରହେବେ, ତାରପରେ ଡ୍ୟୁଟି ଯିବେ। ଇ ବାଟର କଥା ହଉଛେ, ତାମିଲନାଡୁର କଥା ଗୁଟେକେ, ଲୋକ୍ ଆମେ ସେମାନେ ଯଦି ଆମେ ବୁଝି ନି ପାରୁ, ଆମେ ସେମାନେ ଭଲ୍ କଥା କହିଲେ ବି ଆମକେ ଟିକେ ରାଗ ଲାଗଲା ସିଷ୍ଟମ୍ ଲାଗ୍ସି। କାଏଁ ଯେ ବୋଲେ ସେମାନର ଚେହେରା, ସେମାନର କଥାବାର୍ତ୍ତା, ସେମାନର ଚାଲିଚଲନ୍ ଷ୍ଟାଇଲ୍ ଟିକେ ଅଲଗା ଏ। କି ସେମାନେ ଭଲ୍ କଥା ଆମକେ କହୁଥିଲେ ବି ଆମକେ ଗୁଟେ କି ମୋକେ ଦେଖିକରି ଆମକେ ମାନେ ସେ ହୁରୁଛେ କି ରାଗୁଛେ କି ଦୁସରା କେନ୍ ପ୍ରକାର ମନୋଭାବ ଭଲିଆ ଲାଗ୍ସି। କିନ୍ତୁ ହେନ୍ତି କିଛି ନି ସେ, ସେମାନେ ନି ହୁରତ୍। ଏମାନର ଗୁଟେ ମାନେ ଗୁଟେ ଭଲ୍ ଅଭ୍ୟାସ କେନ୍ଟା, ସେମାନେ କେନ୍ତା ଫାର୍ଷ୍ଟ ନିକେ ତମକେ ତ ଫାର୍ଷ୍ଟ ମାନେ କେନ୍ ଏରିଆରେ କେନ୍ତା ବୋଲି ପଚାରବେ। ଟିକେ ଯଦି ତାମିଲ ଯଦି ଜାନବ ବୋଲେ କହେବ ବୋଲେ ସେମାନର ଠାନେ ଭଲ୍ କଥା। ଯଦି ନି ତାମିଲ ଜାନଲ ବୋଲେ ସେ ହିସାବନେ ଟିକେ ଅଲଗା ରିଏକ୍ସନ୍ କରସନ୍। ତାମିଲ ଯଦି ନି ଜାନ ବୋଲେ ତାମିଲ କହେସତ୍ କି ଆମେ ତାମିଲ தெரியாதா ବୋଲିକରି ଯେନ୍ କହେସତ୍ ତାମିଲ, ତ ସେ ହିସାବନେ ତାମିଲ ନି ଜାନ ବୋଲେ ସେମାନେ ଅଲଗା ବ୍ୟବହାରର ଦେଖି ଦେଖାବେ। ତ ସେ ହିସାବର କଥା। ଆର୍ ଯଦି ତାମିଲ, ହଁ, ଟିକେ ଟିକେ ବି ଆସୁଛେ ତମକେ, ସେ ହିସାବରେ ତମେ ଯଦି ତାମିଲ କହି ପାରଲ ବୋଲେ, ଇ ବାଟର ଲୋକ୍ କିଛି କରି ନି ପାରତ। ଓକେ, ଭେରି ଗୁଡ୍, ବଢ଼ିଆ। ଫାର୍ଷ୍ଟ ପଚାରବେ ଖେଲୁନା କି ନି ବୋଲି। ଏଟାକେ ତାମିଲନେ ଯେନ୍ତା କହେସତ୍ କି சாப்டியா ବୋଲିକରି କହେସତ୍, ସୋ ଖେଲୁନା ବୋଲିକରି ପଚାରସତ୍। ବଢ଼ିଆ ଲୋକମାନେ ଇ ବାଟର ଲୋକମାନେ ବେସିକାଲି ଦେଖବ ବୋଲେ। କିନ୍ତୁ ଯଦି ତମେ ଯଦି ରଙ୍ଗ ସାଇଡ୍, ତମର ମାନେ ବ୍ୟବହାର ଯଦି ଠିକ୍ ନି ନା, ତମର ଯଦି ସେମାନର ଉପରେ କିଛି ଯଦି ପ୍ରୋବ୍ଲେମ୍ ବ୍ୟବହାର ସେମାନେ ଯଦି ଦେଖିଦେଲେ କି ଜାଣିଦେଲେ ବୋଲେ, ତମକୁ କିଛି କେବେ ବି ସେମାନେ ଭଲ୍ ନି ବୋଲେ। ସୋ ସେ ଜାଗାନେ କେଟା, ତମକେ ଯଦି ୱାନ୍ସ ଗୋଟେ ଥର କି ଦୁଇ ଥର ଖରାପ ବୋଲି ଦେଲେ ଲୋକ୍ ବୋଲେ ତମର ଖରାପ ନା, ଗ୍ୟାରେଣ୍ଟି ସେ ଜାଗାନେ ରହେବା କଥା ନି ସେ, change, we have to change ଦୁସରା ଜାଗା, ଦୁସରା ଜାଗା ଯାଇକରି ତମେ କାମ କରିପାରୁଛ, ରହିପାରୁଛ। ସୋ ଭୁଲ ଗୋଟେ ଥର ସେମାନେ ମାନେ କ୍ଷମା କରବେ, ଦୁସରା ଥର ନି କରତ ନା କେବେ ବି। ସୋ ହେନ୍ତି ତାମିଲନାଡୁ ଏରିଆ, ଯେନ୍ ଭାଇମାନେ ବି କାମ କରବାକେ ଯେ ଆସିଛତ୍, ତାମିଲନାଡୁ ଏରିଆନେ ରହୁଛତ୍, କିଛି ଅସୁବିଧା ଜାଗା ନି ସେଇଟା। ସୋ ମୁଇଁ ସେମାନକେ ଜଷ୍ଟ ମାନେ ଇ ଭିଡ଼ିଓ ବନାବାର, ମାନେ ଭିଡ଼ିଓ ଦ୍ୱାରା ମୋର୍ ବାର୍ତ୍ତା ଦେବାକେ ଚାହୁଁଛେ। କାମ କରୁଛ, ଭଲ୍ କରି କର, ଆର୍ ଇଆଡ଼େ ସିଆଡ଼େ ମାନେ ମାଇଣ୍ଡ ନି ଦେଇକରି ଭଲ୍ କରି କାମ କର। ଆର୍ ତାମିଲନାଡୁ ନିସେ ଖରାପ ଜାଗା। ଆମର ଓଡ଼ିଶା ମାନେ ତାମିଲନାଡୁ ହଉଛେ ଏବେ ମତଲବ ଗୋଟେ ଦିନର ରାସ୍ତା ବୋଲବା କଥା, ଗୋଟେ ଦିନ ଗୋଟେ ରାତିର ରାସ୍ତା। ସୋ ପାଖେ ତମେ ରହିକରି ଆରାମସେ କାମ କରିପାରୁଛ, ହେନ୍ତି କିଛି ଅସୁବିଧା ନିସେ। ବହୁତ ଭାଇମାନକେ ମାନେ ଇଏ ମାନେ ନୂଆ ନୂଆ ଯେନ୍ ମାନେ ଆସବାର ଲୋକ ସେମାନେ ଡରୁଥିଲେ କି ତାମିଲନାଡୁର ଲୋକ ହେନ୍ତି ହେନ୍ତି, ଆର୍ ଗୋଟେ ଥର ତ ଏ ତାମିଲନାଡୁ ନ ମାରୁଛତ୍ ପିଟୁଛତ୍ ଏନ୍ତି ବୋଲି କହୁଥିଲେ। ସୋ ହେ ସବୁ କିଛି ଇଟା ନିସେ। ଆକ୍ଚୁଆଲି ମୁଇଁ ହେ କରୋନା ଟାଇମ୍ରେ ବି ଗୋଟେ ଭିଡ଼ିଓ ବନେଇଥିଲି, ହେତ୍କି ବେଲେ ମୁଇଁ ମାନେ ଇଏ କରି ନି ପାରି। ତାରପରେ ଏଇ ଯେନ୍ ହିନ୍ଦୀ ବାଲା ମାନକେ ପିଟୁଛତ୍, ଇଏ କରୁଛତ୍ ବୋଲି କରୁଥିଲେ। ସବୁ ହେଟା କେନ୍ ଜାଗାନେ ଗୋଟେ କାଁ ଭାଁ କେନ୍ ଯଦି ଭୁଲ କରିଥିଲେ ବୋଲି ହେନ୍ତି ହେସି, ନି ହେଲେ ଟୋଟାଲି କିଛି ନି ହେ। ସୋ ସବୁ ଯେତେକି ବି ତାମିଲନାଡୁରେ ରହୁଥିବା ଓଡ଼ିଆ ଭାଇମାନକେ ସବକେ, ଆମର ଯେନ୍ ପଶ୍ଚିମ ଓଡ଼ିଶାର ସବୁ ଓଡ଼ିଆ ଭାଇମାନକେ ମୁଇଁ କହେବାକେ ଚାହୁଁଛେଁ, ଡରବାର କିଛି ନିନ, ଆରାମସେ ରହ, ଆରାମସେ କମା, ନିଜର ଫ୍ୟାମିଲିକେ ପଇସା ପତର ପଠା, ଏନ୍ଜୟ କରି କରି ରଖ। ଆରି ଯିବା ବୋଲି ଗୋଟେ କଥା କହୁଛେଁ, କେବେ ବି ତାମିଲନାଡୁନେ ତାମିଲ ଲୋକର ସଙ୍ଗେ ବସିକରି ମାନେ ସେମାନର ସଙ୍ଗେ ଫ୍ରେଣ୍ଡସିପ୍ କର, କିନ୍ତୁ ଫ୍ରେଣ୍ଡସିପ୍ ଯେନ୍ ହିସାବରେ କରବା କଥା ସେ ହିସାବରେ କର। ଗୋଟେ ଇମ୍ପୋର୍ଟାଣ୍ଟ କଥା କହେବାକେ ଯାଉଛେ, ତାମିଲ ଲୋକ୍ ଠାନେ ଯଦି ଫ୍ରେଣ୍ଡସିପ୍ କଲ ବୋଲେ ତମକେ ଦେଖିକରି କରବାକେ ପଡ଼ବା। ଫ୍ରେଣ୍ଡସିପ୍ ଯଦି ଦେଖିକରି କରଲ ବୋଲେ ଅସୁବିଧା କିଛି ନି ହେ। ଫ୍ରେଣ୍ଡସିପ୍ ମାନେ ହେଟା ନି ସେ କି ଅଲଗା ପ୍ରକାର ଫ୍ରେଣ୍ଡସିପ୍, ମୁଇଁ ହେଟା ନି କହେବାର୍। ଯଦି ତାମିଲ ଲୋକର୍ ସଙ୍ଗେ ତମେ ଯଦି ପିଆ ପୁଇ, ମଦ ପିଆ ପୁଇର ଅଭ୍ୟାସ ଯଦି ଅଛେ, ଖାନା ପିନା ଯଦି ଅଭ୍ୟାସ ଅଛେ ବୋଲେ ତାମିଲ ଲୋକର୍ ସଙ୍ଗେ କେବେ ବି ଯିବାର କଥା ନିସି। ଯେହେତୁ ସେମାନେ ଗୋଟେ ଦିନ ଡାକବେ, ତାର୍ ପଛେ ଦୁଇ ଦିନ ଡାକବେ, ତାର୍ ପଛେ ପିଆ ପୁଇ ଯେତେକି ତମର୍ ମାନେ ହେଟା ସେମାନକୁ ଭଲ୍ ନି ଲାଗେ, ମାନେ ନିଜକେ ପ୍ରୋବ୍ଲେମ୍ ହେଇପାରସି। ସୋ ଯେତେକେ ରିକ୍ୱେଷ୍ଟ କରଲେ ବି ତାକର୍ ସାଙ୍ଗେ ଯିବାର କଥା ନିସି। ଆର୍ ଗୋଟେ କଥା କହୁଛେ, ଯଦି ଭଲ୍ ହିସାବରେ ମାନେ ବାହାରେ ରହେଲ କି ଇଏ କରଲ ବୋଲେ, ଆରାମସେ ସେମାନଙ୍କର ସଙ୍ଗେ ଫ୍ରେଣ୍ଡସିପ୍ କରି କରିଥିଲ ବୋଲେ ହେଟା ବି କିଛି ପ୍ରୋବ୍ଲେମ୍ ମେନ୍ ନି ତ। ଇ ବାଟର ଯେତେକ ବି, ଯେତେକ ମା ବହେନ୍ ମାନେ ଯେତେକ ବି ଅଛନ୍, ସେମାନକେ ଭଲ୍ ହିସାବରେ କଥା ହେବାର କଥା, ସେମାନକେ ଆମ୍ମା, ଆକ୍କା ବୋଲିକରି କଥା ହେବାର ଗୁଟେ, ଦୁସରା ଶବ୍ଦନେ କଥା ହେବା ବୋଲେ ସେମାନେ ରାଗସତ୍। ସୋ ହେଟା ହଉଛେ କଥା। କାଏଁ ଯେ ତମେ ବାହାରେ, ଗୋଟେ ରାଜ୍ୟ ଛାଡ଼ିକରି ଦୁସରା ରାଜ୍ୟକେ କମାବାକେ ଆସିଛ, କାମ କରବାକେ ଆସିଛ। ଏଟା ନି ସେ କି ମାନେ ଅଯଥା ଲୋକ, ଇ ବାଟର ଲୋକମାନେ ତ ଜାନୁଛ, କିଏ ବି ଘରେ ବସିକରି ନି ଖାଅନ୍। ସେମାନେ ସବୁବେଲେ କାମ ଧନ୍ଦା କରି କରି ଖାଏସନ୍। ଆମର ଓଡ଼ିଶାର ଭଲିଆ ନି ସେ କି ଆମର ଓଡ଼ିଶାନେ ତ କାମ ନା ଖାନି ନା, ସେଟା ଓଡ଼ିଶାର ଲୋକ କହିଲେ ନି ହେ। ଇ ସାଇଡ଼ର ଲୋକ ପ୍ରତ୍ୟେକ ପରିବାରନେ ଚାରି ଜଣ, ପାଞ୍ଚ ଜଣ ଅଛନ୍ ବୋଲେ ତିନି ଚାରି ଜଣ ସେମାନେ ଗ୍ୟାରେଣ୍ଟି କାମକେ ଯାଉଛନ୍। ସୋ, ସେ ହିସାବର କଥା ହେ। ସୋ, ଭଲ୍ ହିସାବରେ ମାନେ କଥାବାର୍ତ୍ତା ବ୍ୟବହାର ଠିକ୍ ସେ ରଖବା କଥା। ଯଦି ହେନ୍ତି କରି ରହବ ବୋଲେ ତମକେ ତାମିଲନାଡୁ ନିଜର ଗାଁ ଭଲିଆ ଲାଗ୍ବା, ଯେନ୍ତା କି ଆମକେ ଲାଗୁଛେ। So, thank you very much. ଗୋଟେ ଭିଡ଼ିଓ ମାଧ୍ୟମରେ ମାନେ ଏଇ ସବୁ ଆପଣମାନେ ବୁଝିପାରୁଥିବେ, ଇ ତାମିଲନାଡୁନେ ଆସିଲେ କେନ୍ତା କରି ରହବାକେ ପଡ଼୍ସି, ସେ ହିସାବରେ ମୁଇଁ କହୁଛେ ତମକେ। ସୋ, ଜୟ ଜଗନ୍ନାଥ, ଟେକ୍ କେୟାର, ବାଏ ବାଏ।